ହ୍ୟାଲୋ ଗାଇସ୍, ଜୁହାର, ଜୟ ମା ସମଲେଇ। ଆପଣମାନେ ଭଲସେ ଥାଉନ୍, ଆମେ ବି ଭଲସେ ଅଛୁଁ। ଆଉ ଦେଖୁନ୍, ଇଟା ମୁଇଁ ସକାଲୁ ତ ସବୁ କାମ୍ ଧାମ୍ ସାରି କରି, ଗଧା ବଢ଼ା ସାରି କରି, କପଡ଼ା ଶୁଖାଇଛେଁ, ଏଟା ଗାଧି କରି ଆସିକରି କପଡ଼ା ଶୁଖଉଥିଲି। ଆଉ ସେ ଏଟା କିନି ସବୁ କାମ୍ ଧାମ୍ ସାରି କରି ମୁଇଁ ଗାଧି କରି ଆସିଥିଲି। ଦେଖୁନ୍, ଡବଲ୍ କହିଦେଲି ନ। ଇଟା କିଏ ଗୁଟେ ଆସ୍ଲା, ହେଥିର୍ ଲାଗି ଅଟକି ଦେଇଥିଲି। ଆଉ ଇଟା ବାଟେ ଭଏସ୍ ଓଭର୍ ଦଉଛେଁ ତ, ବେଲେ ଗାଡ଼ି ଯାଉଛେ, ହେଥିର୍ ଲାଗି ଗାଡ଼ି ଆବାଜ୍ ଆଏଲେ ଟିକେ ଇଗ୍ନୋର କରବେ ପ୍ଲିଜ୍। ଆଉ କପଡ଼ା ଲତା ଶୁଖେଇ ଦେମି, ତେହେରୁ ଖାଇ ବସ୍ମୁ। ଇଟା ବହୁତ ଟାଇମ୍ ହେଇଗଲାନ, ଫେର୍ ଭି 12:30, 12 ହେଇଥିଲାନ ମୋର୍ ଗାଧି ଆସୁନ୍ ଆସୁନ୍। କେଭର୍ ପର୍ ଦିନ, 3-4 ଦିନର୍ ଭିଡିଓ ଟିକେ ଟିକେ କରି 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 ରଖିଛୁଁ ଇଟା। ଦେଖୁନ୍। ଆଉ କିନି ଇଟା ମୋର୍ ଭଏସ୍ ଓଭର୍ ଦେଲା ଟାଇମ୍ କେତେ ବାଜିଛେ ଜାନିଛନ୍? 1:30 ବାଜିଲାନ। ଆମେ ନୁହେଁ ରାନ୍ଧି ସାରେ, ମୁଇଁ ଇହାଦେ ରାନ୍ଧମି ଯାଉଛେଁ। ଭାତ୍ ଅଛେ, ବାସି ଭାତ୍, ଅଣ୍ଡା ଭୁଜିଆ ଟିକେ ବନେଇଦେମି ବେଲେ ଖାଏମୁ ତିନି ମା ଝି। କେତେ ଫିକବ ଭାତ୍ ତ ଖାଏବାର୍ ନାଇଁ ଛୁଆମାନେ, ଖାଲି ଚାଉମିନ୍, ମଞ୍ଚୁରିଆନ୍ ଇଟା ମାନେ ଖାଲି ଖାଉଛନ୍ ଯେତେବେଲେ ଦେଖବ। ସବୁ ଭାତ୍ ରାନ୍ଧୁଛେଁ, ଫିକୁଛେଁ, ତୁନ୍ ରାନ୍ଧୁଛେଁ, ଫିକୁଛେଁ। ରିସ୍ମି ଲାଗିଗଲାନ ମତେ। ଆଉ ଆଜି ଭଏସ୍ ଓଭର୍ ଦେଲା ଦିନ ଇଟା କାଏଁ ଦିନ ହଉଛେ କା ଆଜକା? ଶନିବାର, 11 ତାରିଖ। କେତେବେଲେ ଆଜ୍ ଯୋଉ ଭିଡିଓ ଆଜ୍ ଯିବା କି, ହଁ, ଆଜ୍ ଯିବା ନହେଲେ କାଏଲ୍ ଯିବା, ଦେଖବେ ଆମର୍ ସପନା ପରୀ ସମ୍ବଲପୁରୀ ବ୍ଲଗ୍। ଆର୍ ଇ ଛୁଆମାନେ ହିନ୍ଦୀ ବ୍ଲଗ୍ ଘେ ବନାମୁ ବୋଲଛନ୍, ଘେ ସମ୍ବଲପୁରୀ ବନାମୁ ବୋଲଛନ୍। ହେତେବେଲେ ମୁଇଁ ବି କନଫ୍ୟୁଜ୍ ହେଇଯାଉଛେଁ, କେନ୍ଟା ଗୁଟେ କହେମି ବୋଲି। ଘେ ଘେ ହିନ୍ଦୀ ବି କହି ହେଇଯାଉଛେ। ସେ ସାନ୍ ଛୁଆ ଆଉଛେ, ହିନ୍ଦୀ କହ ବୋଲଛେ। ଆଉ ଆମର୍ ସାନ୍ ନିନି ଡ୍ୟାନ୍ସ ଗୁଟେ ଗୁଟେ ଦଉଛେ, ଦେଖବେ ପ୍ଲିଜ୍। ଇନଷ୍ଟାଗ୍ରାମରେ ଛାଡ଼ିଛେ, ଆମର୍ ବଡ଼ ନିନି ୟୁଟ୍ୟୁବ୍ ନେ ଛାଡ଼ିଛେ, ଦେଖବେ। ଆର୍ ଆମର୍ ଚ୍ୟାନେଲ୍କେ ଲାଇକ୍, ସବସ୍କ୍ରାଇବ୍, ସେୟାର କରବେ ପ୍ଲିଜ୍। ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ସେୟାର କରିଦେବେ, ସପୋର୍ଟ କରବେ ଚ୍ୟାନେଲ୍କେ। ଦେଖୁନ୍ ଟିକେ ପ୍ଲିଜ୍। ଆପଣମାନେ ଯଦି ନା ହେଲ୍ପ କରବେ, ନା ସପୋର୍ଟ କରବେ ବୋଲେ କିଛୁ ବି ନା ହୁଏ। ଆଉ ଇଟା ଦେଖୁନ୍, ହଁ, କପଡ଼ା ଶୁଖେଇ ସାରଲି ହେଦିନ, ତୁନ୍ ନାଇଁ ରାନ୍ଧି। ଆଉ ଇଟା ଦେଖୁନ୍, ମୁଇଁ ଭଜା ଭାଜ୍ମି। ଆଲୁ ଆଉ କୁନ୍ଦ୍ରୁକେ ଭାଜିଦେମି, ଆଉ ଝୁଲେର୍, ଆଲୁ, ମାଖନ୍, ବେଗନ୍ ତରକାରୀ କରିଦେମି। ଏଟା ସବୁ କାଟୁଛେଁ। କଟାକୁଟି କରିସାରଲେ ତାରପରେ ଭଜା ବନାମା। ଦେଖୁନ୍, ହେଟା କିନି କାଟି ବାଛି ଦେଲି, ଆଉ ଏଇଟା କାଣା, ହଁ, ତରକାରୀ ବସାବାର୍ ଏଇଟା ମସଲା ବସଉଛେଁ। ତେଲ୍ ଦେଲି, ସୁର୍ଷ ଦେଇ ଦେଇଛେଁ, ଆଉ ଏଇଟା ମସଲା ଦେଇକରି ହଲ୍ଦି ଗୁଣ୍ଡା ଦେଇଛେଁ, ଆଉ କଲର୍ ମିର୍ଚା ଟିକେ ଦେଇଛେଁ। ମିର୍ଚା ଗୁଣ୍ଡ ତ ଖାଉନି ଆମେ, ମୁଇଁ ନାଇଁ ଖାଇପାରେ ବୋଲୁନ୍ ତ, ମୋର୍ ନିନି ମାନେ ଦେଲେ ଖାଇଦେତେ। କେତେ ଅଲଗା ଅଲଗା ରାନ୍ଧୁଥିବେ, ହେଥିର୍ ଲାଗି ମୁଇଁ ନାଇଁ ଦେଇ। ଆଉ ସେଟା ମସଲା ଟିକେ ରଖିଦେଇଛେଁ, ଜହ ହେଇଗଲା ଯେ। ଦେଖୁନ୍, ଆଉ ଇଟା ତରକାରୀ ବସେଇ ସାରଲେ ତାରପରେ ସିଆଡ଼େ ଫେର୍ ଭଜା ଭାଜ୍ମା। ଆଉ ଏ କରେଇ ଘଡ଼ର ଘଡ଼ର କରିଥିଲା, ଟିକେ ଇଗ୍ନୋର କରବେ। ଭଏସ୍ ଓଭର୍ ଦେଲା ବେଲେ ମୁଇଁ ଏଟା ମିର୍ଚା ଯୁଡ଼େ ଭାଜି ଦଉଥିଲି ନା, ଏଟା ସାଇଡ୍ ଥି ନି, ହେଥିର୍ ଲାଗି ମିର୍ଚା ଯୁଡ଼େ ଭାଜି ଦଉଥିଲି। ଆବାଜ୍ ମୋର୍ କଲା କଲା ଆଉଥିଲା, ଟିକେ ପ୍ଲିଜ୍ ଇଗ୍ନୋର କରିଦେବେ, ବେଶୀ ତ ନା ହେବା। ଚେଷ୍ଟା କରୁଛେଁ ହେବା ବୋଲି, ରଡ଼ି ରଡ଼ି। କେତେ ରଡ଼ମି ହେଲେ ଭଏସ୍ ଓଭର୍ ଦେଲା ବେଲେ। ଯେତେ ହଉଛେ କରୁଛେଁ। ଆଉ ପହେଲା ପହେଲା ତ ଏନ୍ତା ହେବା ନି କେଁ, ପଛେ ସ୍ପିଡ୍ ହେଇଗଲେ, ହେଭି ହେଇଗଲେ ଏଇଟା ହେଇଯିବା। ଦେଖୁନ୍, ଇଟା ମୁଇଁ, ହଁ, ଆଲୁ କୁନ୍ଦ୍ରୁ ନ ହଲ୍ଦି, ମିର୍ଚା ଗୁଣ୍ଡ, ମସଲା ଗୁଣ୍ଡ, ମସଲା ଦେଇଛେଁ ବାଟୁ ବଟାଟା, ଗୁଣ୍ଡ ନାଇଁ ଦେଇ। ଏଟା ସବୁକେ ସାନି ଦେମି। ଇଆଡ଼େ ତରକାରୀ ବସେଇଛେଁ, ସିଆଡ଼େ ଭଜା ସବୁ ସାନୁଛେଁ ସବୁ। ତାୱାରେ ଦେଇଦେମା ଭଜା। ଏଟା ଦେଖୁନ୍, ଇଣ୍ଡକ୍ସନ୍ରେ ମୁଇଁ ଏଇଟା ଭଜା ବସେଇଦେମି ଯେ କାଁ କରବି, ଇଣ୍ଡକ୍ସନ୍ରେ ବେଶୀ ଭୋଲ୍ଟେଜ୍ ହେଲେ ପୁଡ଼ି ଯାଏସି, ଟିକେ ଭଲ୍ ନା ହୁଏ, ଫେର୍ ପଛେ ଗ୍ୟାସ୍ ନିକି ନେମି। ଏଇଟା ଭାତ୍ ଭାଜି ଦେଇଥିଲି ଛୁଆମାନଙ୍କର୍ ଲାଗି, ସେଦିନର୍ ଭାତ୍ ବଞ୍ଚି ଯାଇଥିଲା। ଇଟା ଦେଖୁନ୍, ସାଇ ମନ୍ଦିର୍ ଯାଇଥିଲୁ। ସାଇ ମନ୍ଦିର୍ ଏଇଟା ଆମର୍ ଗାଁ, ଆଉ କେନ୍ତା ଅଛି ଯେ କହେବେ ପ୍ଲିଜ୍ କମେଣ୍ଟ କରି କରି, ଆମର୍ ସାଇ ମନ୍ଦିର୍, ଆମର୍ ଗାଁର। ଆଉ ମୁଇଁ କେନ୍ ଗାଁରେ କାଣା ଯେ ଜାନବେ, ଦେମା ଗୁଟେ ଭିଡିଓ। ଏଇଟା ଦେଖୁନ୍ କେନ୍ତା ବଢ଼ିଆ ହେଇଛେ, କାଣା ଦେଖବେ ବୋଲେ ଆବରେ ଲାଗବା। ଆମର୍ ଛୁଆମାନେ ତ ପରିଆଡ଼େ ଦେ। ଆମର୍ ଛୁଆମାନେ ତ ସେନ ଆସ୍ମୁ ନାଇଁ ବୋଲବେ। ସେ ସାନ୍ଟା ଯେନ ବଇଛେ, ବଇଛେ, ଖେଲୁଛେ, ଖେଲୁଛେ, ଡାକି ଡାକି ଅଥା ହେଇଯାଉଛେ, ମରି ଯାଉଛେ। ଇଟା ବୁଢ଼ୀ ଲୋକ ଦେଖ। କେନ ରହୁଛନ୍, କେନ କେନ ରହୁଛନ୍। ଇଟା ପାର୍କ ଏ, ଦେଖୁନ୍, ପାର୍କ ନିକେ ଆସି ଆଇଲେ। ଆମର୍ ଗାଁର୍ ପାର୍କ ଦେଖୁନ୍, କେଡ଼େ ଇଟା ଗୁଟେ। ଆଉ ଇ ଭିଡିଓ କିନି ମୁଇଁ ବନେଇଛେଁ, ଆମର୍ ଦୁହି ନିନି ଇଟା କରିଥିଲେ, ହେଲେ ମୁଇଁ ନାଇଁ ଜାନି ପାରଲି କେନ୍ତା ବନାମି ବୋଲି, ହେଥିର୍ ଲାଗି ଛୋଡ଼ି ଦେଇଛେଁ। ଦୁହି ନିନି ଇଟା କିନ୍ଦରୁଛନ୍ ଦେଖୁନ୍। ଥରେ କିନ୍ଦରେଇ ଦେଲି ତ ବୁଆ, ନାଇଁ କହ, ଦୁହି ଲୋକ ପୁରା ମୋର୍ ହାତ୍ ମଲକି ଗଲା। ଆଉ ନାଇଁ କିନ୍ଦର ରେ ବୁଆ, ଥ ବଏଲି। କିନ୍ଦରି କିନ୍ଦରି ମୁଡ଼୍ କିନ୍ଦରେଇ ଯିବା ବୁଆ, ଇ ଲୋକର୍ ହାତ୍ ଗୋଡ଼୍ ଦୁଖେଇ ଗଲା। ଇ ଦୁହି ଲୋକକୁ କିନ୍ଦରେଇ କିନ୍ଦରେଇ। ଇଟା ଫେର୍ କେନ୍ ଯାଉଛେ ଦେଖୁନ୍ ତ। ଇନ ଫେର୍ ଆମର୍ ନିନି ଇଟା ଯିବା। ପରୀ, ଦେଖୁନ୍ ପରୀକେ। ଇଆଡ଼ୁ ଚଢ଼ି ଯିବା, ସିଆଡ଼ୁ ବାହାରି ଆଇବା। ଛୁଆମାନଙ୍କର୍ ମଜା ଏ ନାଇଁ। ଆମେ ବି ଏନ୍ତା ଖେଲୁଥିତୁ। ଆମର୍ ବେଲେ ପାର୍କ ନାଇଁ ଥାଇ, କାଁ କରବେ? ଆମେ ପାର୍କ ଥିଲେ ହାରି ଆମେ ବି ଖେଲୁଥିତୁ। ଇହାଦେ ଛୁଆମାନେ ବହୁତ୍ ଏନ୍ଜୟ କରଛନ୍। ଦେଖୁନ୍ ଇଟା। କାଣା ଇ ମା ଝୁଲୁଛନ୍ ଦୁଇ ଲୋକ। କାଣା ଏଟା? ତ ଦେଖୁନ୍, ଇଟା ପରୀ ଖେଲୁଛେ, ଦୁଲୁଛନ୍, ଖେଲୁଛନ୍, ଆର୍ ମୁଇଁ ଭିଡିଓ ବନଉଛେଁ ଭକୁଆ ମାନଙ୍କର୍ ବାଗି। ଇଟା ଦେଖୁନ୍, ଥରେ ଉଞ୍ଚେଇ ଦେଲା, ଫେର୍ ଉଞ୍ଚାମି ବୋଲସି ଇଟା। ଯେ ବସିକରି ଉଞ୍ଚେଇ ନାଇଁ ପାରଲା, ଠିଆ ହେଇଥିଲା, ଉଞ୍ଚେଇ ଦେଲା। ଆଉ ବସିକରି ଦେଖୁନ୍ ଇଟା କେନ୍ତା କଷ୍ଟ କରସି ଯେ ନାଇଁ ପାରବା। ଉଠ୍ ବୋଇଲି, ଆଉ କାଁ କରବେ କହୁନ୍? ଦେଖୁନ୍, ଏଟା ଆଉ କେ କେ ଦେଖୁଛନ୍, କେନ୍ତା ଲାଗୁଛେ ଭିଡିଓ, ପ୍ଲିଜ୍ କମେଣ୍ଟ କରବେ, ବତାବେ। ଆଉ ଇଟା ଦେଖୁନ୍ ତ, ଆମର୍ ବନିନି ଫେର୍ ଇଟା ଉଞ୍ଚାମି ବୋଲଛେ ଯେ ମୁଇଁ ଭିଡିଓ ବନଉଥିଲି ବି ନାଇଁ ହେଲା। ଭିଡିଓ ବନଉଛେଁ ବଏଲି ଆଉ କିନି, ନାଇଁ ହେଇ, ସେଟା କଟି ଯାଇଛେ, ଅନ୍ ନାଇଁ କରସି। ବେଲେ ଥରେ ବସି ଦେ, ଭିଡିଓ ବନାମି ବେଲି ଯେ ନାଇଁ ବଏଲା, ଥାଉ। ଲେଟ୍ ହେଇଥିଲା ନା, କାଁ କରବେ? ଆମେ ଗଲା ବେଲେ ପଲେଇ ଗଲୁ ଇନ 7 ବଜେ ବାହାରି କରି, ସେନକେ 7:30 ବଜେ ପହଞ୍ଚିଲୁ, ଅଧା ଘଣ୍ଟା ଖେଲା ଖୁଲି କଲେ 8:30 ବଜେ ବାହାରି କରି ଆଇଲୁ। ଆଉ 9 ବଜେ ଘରକେ ପହଞ୍ଚିଲୁ। ବା ଯେତେ ମତେ ଡର ଡର ଲାଗୁଥିଲା, ଲେକିନ୍ ଛିନା ହେଇଥିବେ ବୋଲୁଥିଲେ, ଛିନା ନାଇଁ ହେଇଥି, ସବୁବେଲେ ଲୋକ୍ ଆଉଥିଲେ। ଆଗରୁ ଛିନା ଥିଲା, ଇହାଦେ ପାର୍କ ହେଲାନ, ମନ୍ଦିର ହେଲାନ, ଆଉ ଛିନା ନାଇଁ ହେବାର୍। ମତେ ଡର ଲାଗୁଥିଲା, ବହୁତ ଡର ଲାଗୁଥିଲା। ଗଲା ବେଲେ ପଲେଇ ଯାଇଥିଲି, ଆଇଲା ବେଲେ କେନ୍ତା ହେବା କା, 9 ବାଜିବା, 9:30 ବାଜିବା। ଆମର୍ ନିନି ମାନେ ଖେଲୁଥାନ୍ ଯେ ଖାଲି ମୁଇଁ ଚାଲ ଚାଲ ବୋଲି ଆନି ଆଇଲି। ରିସ୍ମି ହଉଥାନ୍ ମତେ, କାହିଁ ଆଇଲା ଗୋ ବୋଲିକରି। ଫେର୍ କେବେ ଦିନେ ଆଏମା ପଛେ ବୁଆ ବେଲି, ଆଉ ହେଟା ଖେତ୍ତେ ଆନି ଆଇଲି। ଦେଖୁନ୍ କେତେ କାଁ କାଣା ଅଛେ ପାର୍କ ନୁ ଯେ। ସବୁ ଜିନିଷ୍ ଅଛେ। ଡେଲି ପାର୍କ ଯାଇକରି ଇଟା କଲେ ବି ହେବା। ଲେକିନ୍ କାଁ କରବେ, ଆମର୍ ଘରୁ 2 କିଲୋମିଟର। ଯିବେ 2 କିଲୋମିଟର, ଆଏବେ 2 କିଲୋମିଟର, 4 କିଲୋମିଟର ଚାଲବେ ବେଲେ ସକାଲୁ ଉଠିକି ନାଇଁ ପାରବେ। हमें तुम्हारे लक्षण बिल्कुल ठीक नहीं लग रहे, तुमसे ना हो पाएगा। ତ ଦେଖୁନ୍ ଇଟା, ଇବାକୁ ମୁଇଁ ବି ହେଲେ ଇଟା ବସି ଦେଖିଲି କେନ୍ତା ହଉଛେ କା ବୋଲିକରି। ମୁଇଁ ସୋର୍ ନାଇଁ, ମତେ ହସା ଲାଗୁଛେ ହାରି ଦେଖୁଛେ। ଭଲ୍ ଲାଗୁଥିଲା, ଲେକିନ୍ ଅଥା ଲାଗୁଥିଲା, ପୁରା ସେଁ ସେଁ ଲାଗିଯାଉଥିଲା। ଦୁଇଥର ମୁଇଁ ଏନ୍ତା କଲି ବୁଆ, ଆଉ ନାଇଁ ପାରେ ବଏଲି ଆମର୍ ଛୁଆମାନଙ୍କୁ। ଛୁଆମାନେ ତ ଇଟା କରବେ। ଦେଖୁନ୍ ଇଟା କାଣା ଯେ। କେତେ ଜିନିଷ୍ ଅଛେ, ଖେଲୁଛନ୍ ଯେ ଖେଲୁଛନ୍। ଯିମା ଆଉ ଫେର୍ ଦିନେ କେନ୍ ଦିନ ସୁସ୍ତା ଗଲେ ଖେଲଲେ ଭଲ୍ ଲାଗ୍ସି। ଆଉ କାଣା ହରବର୍ ହରବର୍ ଗଲୁଁ, ଚାଲ୍ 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 ବୋଲି ପଲେଇ ଆଇଲୁଁ ଫେର୍। ଇଟା ଚାଲ୍ ଚାଲ୍ ବୋଲି ଇଟା ପଲେଇ ଆଉଛୁଁ। ଦେଖୁନ୍, ସେ ଛୁଆ ନାଇଁ ଆଏବାର୍। ଦେଖୁନ୍। ପ୍ଲିଜ୍ ଆମର୍ ଭିଡିଓକେ ଦେଖବେ। ଆମର୍ ଭିଡିଓକେ ଦେଖବେ ପ୍ଲିଜ୍। ଯେନ୍ତା ବି ଟିକେ କହେବେ, ଏନ୍ତା କରୁନ୍, ସେନ୍ତା କରୁନ୍ ବୋଲି ବତାବେ, କାଣା କାଣା କରମୁ, କେନ୍ତା କରମୁ, କାଣା କରସନ୍। ଆମେ ତ ପହେଲା ପହେଲା ଦେଖୁନ୍, ଇଟା ଦୁଲି ଦୁଲି ପଲେଇ ଆଇଲେ। ୱା ଗୋ ଦୁଲି ଦୁଲା। ଆମେ ପହେଲା ପହେଲା ଭିଡିଓ ବନଉଛୁଁ, ଗୁନ୍ଦଲେ ହଉଛୁଁ, ଥୁତମେ ହଉଛୁଁ, ଦେଖୁନ୍ ଟିକେ ଇଟା। ବାକି ହେତ୍କି ନାଇଁ ଲାଗ୍ବାର୍ ଯେ। ଫେର୍ ବି କାଣା କହେମି, କାଣା କହେମି ବୋଲି ଟିକେ ଗୁନ୍ଦଲା ଗୁନ୍ଦଲା ଲାଗୁଛେ। ଆଉ ଇଟା ଆଜି ଦିନର୍ ଭିଡିଓ ଦେଖୁନ୍, ଆସିଲାଟା। ଆଉ ଦିନ ସବୁ କାମ୍ ଧାମ୍, କାମ୍ ନୁ ଆସିକରି ଗାଧି ଗୁଧି କରି ସବୁ ସାରିଥିଲିନି। ଆଉ ଇଟା କାଣା ବନାମି, କର୍ଲା। ପୁଟଲ୍ ଆଉ ଆଲୁ ଭଜା ବନାମି।